କ୍ଷମା, ଭାବ, ବନ୍ଧୁ। ମନୁଷ୍ ଯଦି ମିର୍କିଟିଆ ହେଲା, ମିର୍କିଟିଆ ଦିହେଁ ଇମାନେ କେନ୍ତେ ରହେବେ? ଛିତୁକ୍ ଲାଗ୍ବା। ହେଥିର୍ ଲାଗି ପଲାବାର୍ ଲାଗି ବାଧ୍ୟ ହନ୍। ମେଟ୍, ପେନ୍, ପବନ ଘଉଁ ଘେଁକେ ଖରାପ୍ ହଉଛେ। ସବୁଆଡ଼େ ଠଗା ଭୁଡ଼ା, ଚୁରା ଲୁଟା, ହନା କଟା, ପରିବେଶକେ ରୋଜ୍ ଆମେ ହତ୍ୟା କରୁଛୁଁ। ପ୍ରକୃତି ରୂପିଣୀ ଭାରତ ମାକେ ମିର୍କିଟିଆ କରୁଛୁଁ। ଇନୁ ଦୟା, କ୍ଷମା, ଭାବ, ବନ୍ଧୁ ଉଜଲ କେନ୍ତେ ମୁହଁ ଦେଖାବେ? ଯେନ୍ ଦିନେ ଭାରତକେ ଆମେ ମିର୍କିଟିଆ ଦୋଷ ମୁକ୍ତି ପାରମା, ସେ ଦିନୁ ଫେର୍ ଇ ପରିବେଶ ଥି ଦୟା, କ୍ଷମା, ଭାବ, ବିଶ୍ୱାସ, ବନ୍ଧୁତା ଫੈଲି ଯିବା। ପରିବେଶ ଭରା ଭାରତ ମା ଉଜାଲା ହେବା। ପରିବେଶ ଭରା ଭାରତ ମା ଉଜାଲା ହେବା, ଉଜାଲା ହେବା। ମତିଆ ଦାଦୁ, କେ ଲକି ଚୁରଟିଆ ଗନିଏ। ଏକବାରେ ବୈଶାଖ ମାସର ପୁତୁଲ ପବର ଦୁତିଆ ହେଲା ପରେ ବୋ। ଏନ୍ତା ଦୁତିଆ ରାତି ସକାଳ ତେଲେ ଦୁତିଆ, ମୁକ୍ତି ଉଜୁର ସମୟାତି ମତିଆ ଜନମ ହେଇଥିଲେ। ସେଥିର୍ ଲାଗି ଉଜଲ ନାଁ ପେଲି। ଗାଡ଼ି ମଟର ଦି ଜୁଥିଲେ ଯେନ୍ତା ବଇମାନେ ପଛେ ପଳଉଛନ୍, ହେନ୍ତା ଦିନ ବି ପଳଉଛେ ବୋ। ଅକ୍ଷି ତୃତୀୟା କେ ଗଣେଶପୁର ଯିବୁ କ୍ଷମା। ଆମର ଗାଁ କେ ଆବାର କେ ସୋର ନି କର୍ମା ତ, କେନ୍ତା କେ ସୋର କର୍ମା ଯେ? ମୋର୍ ଚିଲ୍ଲା ପୁରା ଦେଖବାର୍ ଲାଗି ଚାହେଁ ଟିକେ ବୋ। ନିଜର ତ ଚାହେଁ ରେ, ଓରା ଦି ତୋର କେ ମତେ ଲାଗୁଛେ। ଠିକ୍ କହିଲା ମୋବାଇଲ ଜାନବାର କଥା। ବାକି ଗାଁନୁ ହେସି କି ନି ଯେ, କେ ଜାନେ? ଏଇଟା ଆମର ଗାଁ ପରମ୍ପରା ଏ, ସଂସ୍କୃତି ଏ। ପଥର ଶନି ନଗର ପୂଜା ହେବା, ତେଣୁ ଧରତୀ ମା ପୂଜା ହେବା। ଭାବ ତ, ଏ ମାହୋଲ କେନ୍ତା ଦିଶୁଛେ ଯେ? ଭାବ ତ, ଏ ମାହୋଲ କେନ୍ତା ଦିଶୁଛେ ଯେ? ଯେନ୍ ଯେନ୍ ସେ ଜିନିଷ ହରକତ ମନେ କରବୁ, ସେ କରବୁ, ହାରି ଯିବୁ। ମନକେ ସରସ କରି ମୁଠି ଯିବୁ, ହାତ ମୁଠେ ଗୁଲଗୁଲା ନେ। ଏ ମତିଆ, ଇ ଜିନିଷ, ଇ ନଗର ପୂଜା, ଆମର କେଉଁ କେନ୍ ଜମାନାନୁ ଚଲି ଆସୁଛେ ଯେ, ସେଟା କିଏ କହିପାରବା? ମା ପଥର ଶନି ସାକ୍ଷୀ। ଯେନ୍ଟା ଭଲ୍ ଜିନିଷ ହେ, ସମାଜର ମଙ୍ଗଳ କେ ଆସି। ଅମଙ୍ଗଳିଆ ଅଯୋଗ୍ୟ ଜିନିଷ କାଁ ରଖମା? ଆମେ ତ ଜାନୁଛୁଁ, ଏଟା ଛତନାଲା ଆଚାର ଏ। ମାଠୁଲ କୁଠୁଲ ଥି ଭର୍ତ୍ତି ଥିଲେ ଛତନାଲା ମେଟି ଯିବା। କରନ୍ ପକ୍ କିନା ହେଇଯିବେ। ଏ ଛୁଆ ବିହା, ସତୀଦାହ ପ୍ରଥା, ଇଟା ବି ଗୁଟେ ଆଗକା ପରମ୍ପରା ଥିଲା। ଆମର ବାପ ଅଜା ପୁରଖା ପାତି ଲୋକ ମାନି କରି ଚଲି ଆସୁଥିଲେ। ଆମେ କାଁ କରି ନି ମାନବା? ହେଥିର୍ ଲାଗି ପରେ ବୋ ମୁଇଁ ବ୍ରହ୍ମଚାରୀ। ମତେ ବଛର ଛଅଟା ହଉଥିଲା ବିହା କରି ନେଲି। ବଛରେ ନାଇଁ ହେଇ, ସେ ବୁପ୍ରି ସରଗବାସୀ ହେଇଗଲା। ଆର୍ ମୁଇଁ ଏକ ଖୁଡ଼ିଆ ହେଇଗଲି। ଛୁଆ ବିହା ଛୁଆ ବେଲୁ କରିନେବୁ, ସେଥି ଭିତରୁ କିଏ ଖୁଡ଼ିଆ ହେଇଗଲେ, ଆର୍ ଜଣ ମଲା କେନ। ନେହେଲା ଦୁଃଖକେ ଅହେରା ମଡ଼େଇ କରି ମୁଇଁ କାଁ କରି ବୁଝିମା? ଇ ସତୀଦାହ ପ୍ରଥା? ସତୀଦାହ ପ୍ରଥା। ନିଜର ଗିରସ୍ତ ମରିଗଲେ, ମେହେଜିକେ ଉଡ଼କୁଡ଼ା ତେଲ, ଘେସରା ତେଲ, ମୁର୍ଦା ପୁଡ଼ା ଜାଗାକେ ନେସନ୍। ସେନୁ ନିଜର ସ୍ୱାମୀର ମୁର୍ଦା ପୁଡ଼ୁଥିବା ଜାଗାନୁ ଜିଇଲା ଜୀବନ ଗୁଟେ ଝୁଲେଇ ଝୁଲେଇ ଫିକି ଦେସନ୍। ଭାବ ତ, କେଡ଼େ ତକଲିଫ ଦେଇ। ପତଲା ତାୱା ତ ଜିନ୍ଦା ବାରି ଯଦି ପକାଲା ବେଗେ। ସେ ଯେତେବେଲେ ମରିଗଲି, ମରିଗଲି ବୋଲି କିଲ୍ଲି ବୁବେଇ ପକଉଥିଲା, ତାହାକେ ଇ ପଚା ମୁରୁଖ ମାନେ ସତୀ ଓ ମହାସତୀ ଓ ବୋଲୁଥିଲେ। ଏଟା ପରମ୍ପରା କହେବୁ କି ଅପରମ୍ପରା କହେବୁ? ମୁରୁଷ ମରିଗଲେ ମେଜିକେ ଘିଚତେ ଦେବ ପୁଡ଼ାବ। ଆର୍ ମେଜି ମରିଗଲେ ଝାଗଡ଼ାକେ ଘିଚତେ ନେତେ। ଆର୍ ହେ ପତଲା ନିଆଁଥି ନାଇଁ ଫିରି ଦେତେ। ସତ୍ୟା, ପରମ ସତ୍ୟା ହେ। ଏ ଖେମା, ଏ ଦୟା, ଯେନ୍ ତ ଭଲ୍ ଜିନିଷ ହୋଇଛେ, ଏ ସମାଜ ମଙ୍ଗଳ ଦେଖିଲା, ଅମଙ୍ଗଳିଆ ଅଛି କି ଚିନ୍ତା ରଖମା ବୋ। ଜାନୁଛୁ। ହଁ? ଏ ଖେମା, ଏ ଦୟା। କେନ୍ତା ସୁନ୍ଦର ଗାଁଟେ, ଗାଁ ମୁର୍ସା ପଥର ଶ୍ରେଣୀ, ପଥର କର୍ପଣ ଭିତରେ ପଥର ଗାଁ, ଛାର ଜଙ୍ଗଲ କୁକୁଟି ପଦରା, ଉପରେ ଗାଈ ଖାଇ ଝରେନ୍, ଝରେନ୍ ପେନ୍ ଝରୁଛେ, ଚାରିଆଡ଼େ ହାତୀ ଘୁଡ଼ା ଲେଖା ପଥର, ଚାରିଆଡ଼େ ହାତୀ ଘୁଡ଼ା ଲେଖା ପଥର। ତେଲି, ମାଲି, ବାଭନ, ପୁଇନ୍ସା ସବୁ ଗାଁକୁ ନେଇକରି ଆମର ଗାଁ ବସ୍ତି। ହୟାକେ ଏନ୍ତା ଗାଁ ଗୁଟେ ମିଲସି ରେ। ଯେ ଗଞ୍ଜା, ଆମେ ବି ଆମର ପୁରଖା ପାତି ପରମ୍ପରାକେ ଟିକେ ବଦଲାମା। ଇହାଦେ ଟ୍ରାକ୍ଟର ହେଲାନ, ପାୱାର ଟିଲର ହେଲାନ, ହାରଭେଷ୍ଟର ହେଲାନ। ହେଟା ଗୁଟେ ବରାତ ନାନି କରି ପଥର ତେଲରେ ପୂଜା କର। ସମିଆ ବଦଲୁଛେ, ଜମାନା ବଦଲୁଛେ, ଆମେ ବି ଟିକେ ବଦଲି ନେତା। ବଦଲାବୁ ରେ। ଆମେ ଏଇ ପୁରଖା ପାତି ପରମ୍ପରାକେ ଟିକେ ବଦଲାତା ବୋଲଛେଁ। ଆଏ ବୋ। ହେଥିର୍ ଲାଗି ପରେ ବୋ ମୁଇଁ ବ୍ରହ୍ମଚାରୀ। ବେଲୁତି ଅମୃତ ବେଲାନ ଲଗନ ବାହାରିଛେ। ଗାଧି ପାଧି କରି ସଭେ ପୁଲିଆ ଟକା ପମ୍ପ ସମିଆକେ ଲାଗି ପଡ଼। ପତର ଶ୍ରେଣୀନୁ ଜମା ହେଲା। ସେ ଘର କରିଛୁ, ଆପଦ ବିପଦକେ ରକ୍ଷା କରବୁ ମା। ଇ ସୁନ୍ଦର ପରିବେଶ, ସୁନ୍ଦର ପ୍ରକୃତି, ଯେନ୍ତା ଅନୁକୂଳିଆ ଅଞ୍ଚଳ ସେଟାକେ ନିଭା କରବୁ। ଓ ପ୍ରଜାମନକେ ଘାଟା ନାଇଁ କରବୁ। ଜୟ ମା ଜଗଦ୍ଧାତ୍ରୀ, ସାରା ଜଗତର ପୂଜା ପାଉଛୁ। ଆଜ୍ ଅକ୍ଷୟ ତୃତୀୟା ଦିନ ସମକୁ ଅକ୍ଷୟ ଅମର କରି ରଖିଥିବୁ। ଏ ବାବୁ, ଏ କ୍ଷମା, ଧରତୀ ମାତାକେ ଦେଖ, କେନ୍ତା ହସୁଛେ ଦେଖ। ପୁରା ଦେଲା ଯେ, କେନ୍ତା ହସୁଛେ ଦେଖ। ଏକବାରେ ଅକ୍ଷି ତୃତୀୟା ଉଠିଛେ ଆଜି, ପୁଅ କଜା ଅବଲା ରନ୍ଧି, କି ବର୍ଷା ଦି, ଆଜି ଟିକେ ବି ହେଇଯାଉ। ଏ ପିଲେ! ହରି ହରି ରାମ, ହରି ହରି ରାମ। ଆ ଫଲେ ଖେଞ୍ଜା ଖେଞ୍ଜା, କେତେ ଫଲେ ଝୁପା। ଜୁହାର ମା କରମ ସଇ, କରଯା ଭାଇ ରେ, କରଯା ଭାଇ, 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 କର କରଯା ଶୀତଳ, କର କରଯା ଶୀତଳ, ସବୁକେ ସରି ରେ, ସବୁକେ ସରି। ଫୁଲେ ଫୁଲେ ଭରି ଦେବା କାଠ ଉଡ଼ି ଦେବା, ଫୁଲେ ଫୁଲେ ଭରି ଦେବା କାଠ ଉଡ଼ି ଦେବା। ପାହାଡ଼ରେ ସୁଖ ହେଲେ, ପାହାଡ଼ରେ ବିପଦ ହେଲେ, ଆକାଶ ଛିଡ଼ି ଗଲେ ହୋ। ସବୁକେ ପାର ହେବା ତାକତ ଜୁଟେଇ ହୋ, ସବୁକେ ପାର ହେବା ତାକତ ଜୁଟେଇ। କରଯା ଭାଇ ରେ, କରଯା ଭାଇ, କରଯା ଭାଇ ରେ, କରଯା ଭାଇ। କରଯା ଭାଇ ରେ, କରଯା ଭାଇ। କରଯା ଭାଇ ରେ, କରଯା ଭାଇ। ଖରା ବର୍ଷା ଶୀତ କର, ଖରା ବର୍ଷା ଶୀତ କର, ସବୁକେ ସହି ରେ, ସବୁକେ ସହି। ଚାର ମାହ ପତର ସେରି ଗାଁ ପତର ତ, ଚାର ମାହ ପତର ସେରି ଗାଁ, ଚାର ପତର ସେରି। ସାତ ଯୁଗର ବସୁଧା ସିଏ, ସାତ ଯୁଗର ବସୁଧା ସିଏ, କାଲକେ କିଏ ହେବା ଆମର ସରି ହୋ। ସବୁକେ ପାର ହେବା ତାକତ ଜୁଟେଇ ହୋ, ସବୁକେ ପାର ହେବା ତାକତ ଜୁଟେଇ, ସବୁକେ ପାର ହେବା ତାକତ ଜୁଟେଇ ହୋ, ସବୁକେ ପାର ହେବା ତାକତ ଜୁଟେଇ। କରଯା ଭାଇ ରେ, କରଯା ଭାଇ, କରଯା ଭାଇ ରେ, କରଯା ଭାଇ। କରଯା ଭାଇ ରେ, କରଯା ଭାଇ, କରଯା ଭାଇ ରେ, କରଯା ଭାଇ। ଓ ହୋ ହୋ ହୋ। ଆନ୍ଧ୍ରା ମେ ଏକ ବଡ଼ା ନାମଜାଦା କମ୍ପାନୀ ଅଛେ। ଅଲିଆ ବାବୁ ଆନବ ଦୟା, ଅଲିଆ ବାବୁ। ଆପଣ ସବୁ ଚାଷୀ ଭାଇମାନଙ୍କୁ ଏକଜୁଟ କରୁନ୍ ଓ ନାନା କିସମର ଚାଷ ଓ ହାଇବ୍ରିଡ କେ ମାମଲାରେ ବୁଝେଇ। ଯେତେ ଲୋକ ବେଲା ଜମେଇଛନ୍, ସେ ସାରା ବେଟି ଆମର ଅଛି। ହେଲେ ଗାଁ ଭାସୁଛେ, ମାରିଆ ମାରିଆ କରବା। କଥା କହେଲେ ପଇସା ଦିଅ। ବେମାରୀ ଛିକଲେ ଉଷୋ ଘିନିବା। ବଲଦ କାଟଲି ବୋଲେ ତରା ମୁଖର ଆଶା। ଆର୍ ମାପି ମାପି ଲୋକ ଜମାମ। ହଁ। ସବୁ କେନ୍ ତଲକେ ଯିବା, ଉପରକେ କେନ୍ତେ ଚଢ଼ବା, ଚାଷୀର ଘାଟା ହେବା। ରହ ତ, ରହ ତ, ରହ ତ। ଶୁଣ ବେ ମୁଁ। ହଁ। ପଇସା ଖୋଜି ତ ଛାଡ଼ି ଯିବା। କେ? ରାତାରାତି ମାଥ ମାରିବୁ। ଓ। ଏ ମା। ବାବୁଲେ। ଯା, ମତେ ଦାମି ଦେ, ଯା, ସମୁଦ୍ର ଯା। ଜୟଦେବ କେ, ପ୍ରେମ ଡାକୁ କେ, ବନ୍ଧୁ କେ ବି ଡାକି ଆନବି। ହଁ, ଜଲ୍ଦି ଯା, ଜଲ୍ଦି ଯା, ଜଲ୍ଦି ଯା। ଜଲ୍ଦି ଯା, ଜଲ୍ଦି ଯା। ଚାଷ ବାସ, ହାଇବ୍ରିଡ, ଏ ସବୁ ବିଷୟ ବୁଝାବା ଲାଗି। ଇଏ ଗୋଟେ ମାନବା ସିଧା ଉଜ୍ଜଳ। ଆଜ୍ଞା, ନମସ୍କାର। ବାକି ସବୁ ପୁଅ ପରେ ଚାଷୀ ହେ। ଆମର କମ୍ପାନୀ ତରଫରୁ ସମସ୍ତଙ୍କୁ ମୋର ଜୁହାର। ଆଜ୍ଞା ଭାଇମାନେ, ଇହାଦେକା ଚାଷ ଅଉର ପୁରାନା ଜମାନା କା ଚାଷ ମେଁ ବହୁତ ଫରକ ହେ। ଇହାଦେ ହାଇବ୍ରିଡ ଜମାନା, ହାଇବ୍ରିଡ କା ଧାନ, ଟମାଟର, ପୋଟଲ, ମିର୍ଚା ସବୁ ଅଛି। ସାଦା ଚାଷ, ହାଇବ୍ରିଡ ଚାଷ। ସାଦା ଚାଷୀ ଆପଣ ଯାହା ପାଇବେ, ହାଇବ୍ରିଡ ଚାଷୀ ଦି ଗୁଣା ମିଲେ। ଆଜ୍ଞାକର କହେବାର ହିସାବେ, ଯାଦୁଗର ମାନେ ଯାଦୁ ଦେଖେଇ ହେଲେ ଯେନ୍ତା ଠିକିଆ କଥା, ଠିକିଆ ପଇସା ତୁନ୍ ଦବା ଗୁଟେ ଦିନ ହୋଇଗଲେ ଯେନ୍ତା ଦ୍ୱିଗୁଣ ହେଇଯାସି। ଏ ହାଇବ୍ରିଡ ଚାଷ ବି ହେନ୍ତା। ଏ ବାବୁ, ଯାଦୁ ଜୁଦା ଦେଖେଇ କେନ୍ତା ହେବା? ହେନ୍ତା ନାଇଁ ସେ ବଞ୍ଚିଆ।